ଯେ ରହ ତ, ମୋର ବହୁ, ତମକୁ କଥାଟି ପଚରାବେ ପରେ ବଲବ ଯ। ହେନ୍ତା କହିପାରବ କାଁ ବଲ? ବାବୁ ଗୋ, ବାବା। ମୋର ବହୁ ତମକୁ ବିଶ୍ୱାସ ନି କରେ। ହଁ। ଆର୍ ଗୁଟେ କଥାଟେ ପଚରାବ ବୋଲୁଛନ୍। ଠିକ ଅଛେ, ପଚର। ନା କହିପାରବ ତ? ହଁ, ହଁ। ଦେଖ ସତେ। ଆଗ ପଚରାଇ ଦେଖ। ଏ ବୋ, ପାରମୁ ବୋଲୁଛନ୍ ଲୋ। ପାରମୁ ବୋଲୁଛନ୍? ସତେ ଲୋ ବନି। ତାହେଲେ ପଚରାମା ନାଇଁ କାଁ? ହଁ, ହଁ। ଆଗୋ ବାଙ୍ଗ ଟୁ ଟାଙ୍ଗ ଟୁ ହେଇ କରି ସୁନା ଯାଏସି ପାହାଡ଼ ଲୋ। ଆଗୋ ବାଙ୍ଗ ଟୁ ଟାଙ୍ଗ ଟୁ ହେଇ କରି ସୁନା ଯାଏସି ପାହାଡ଼ ଲୋ। ଏ ମୋର ସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥାଟେ ମୁଇଁ ପଚାରୁଛେ କହ। ଆସଲେ ଫେର୍ ହିସାବ କରସ ଫେର୍ ଗାଡ଼ି ଭିତରେ ଆଜି। ଆରେ ବାବୁ ଗୋ, ଆଗୋ ବାଙ୍ଗ ଟୁ ଟାଙ୍ଗ ଟୁ ହେଇ କରି ସୁନା ଯାଏସି ପାହାଡ଼ ଲୋ। କାଇଁ ଯାଉଛୁ? କାଇଁ ଯାଉଥିଲା ସଖା? ଏନ୍ତା ବେଲେ କାଣା? ମୋର୍ ନାକ୍ କୁଡ଼କୁଡ଼ି ଯାଉଥିଲା ସିଗନ ଖାଇବାର୍ ଲାଗି। ସିଗନ ଖାଉଛେ? ହଁ। ନା ରେ, ସୁଖା ସିଗନ ଖାଇ। ମୋର୍ ସଖା ନେ ନି ନ ଖାଇବୁ ବେଲେ ମୋର୍ଟା ଖା, 3 କେଜି ବାହାରିସି। ଦୁସରା ଚାନ୍ଦା ମାରବାଡ଼ିକେ ପଚରାବୁ, କେତେ ଲେଖାନ୍ ଦେସି ଯେ ଖାଲି। କାଁ କରବାର୍ ଲାଗି? ହାଁ? କାଁ କରବାର୍ ଲାଗି? ଇ ଡାଲଡା ଘି କେନୁ ବାହାରିଛେ ବୋଲଛୁ? ସତେ କାଁ? ଆଗୋ ବାଙ୍ଗ ଟୁ ଟାଙ୍ଗ ଟୁ ହେଇ କରି ସୁନା ଯାଏସି ପାହାଡ଼ ଲୋ। ଆର୍ ବାଙ୍ଗ ଟୁ ଟାଙ୍ଗ ଟୁ ହେଇ କରି ସୁନା ଯାଏସି ପାହାଡ଼ ଲୋ। ଏ ମୋ ସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥାଟେ ବି ପଚାରୁଛ କହ। ଏ ମୋ ସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥାଟେ ବି ପଚାରୁଛ କହ। ହେଲେ ନନୀ ଲୋ, ପିଲାକେ କେନ୍ତା କଥାଟେ ପଚରାମା ଜାନିଛ? କେନ୍ତା କଥା ଲୋ? କେନ୍ତା ଗୁଟେ କଥାଟେ ପଚରାମା ଇହାଦେ ଯେ। ପିଲା ଆର୍ ନାଇଁ ରହେ, ଏନୁ ଛାଡ଼ି କରି ପଲାମି ବଲବି। ହେନ୍ତା କେ? ହୁଁ। ନା ଗୋ, ଏ, ତମର କଥା ତ। ହେଲୋ ନନୀ। ଆଗ ତମର ମା ମାମ କେତେ ଭାଇ ବହେନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତମର ମା ମାମ ବିହା ହେଇଥିଲେ କାକେ କହ ମତେ ସତ କଥା। ଆର୍ ତମର ମା ମାମ କେତେ ଭାଇ ବହେନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତମର ମା ମାମ ବିହା ହେଇଥିଲେ କାକେ କହ ମତେ ସତ କଥା। ତୁମର ମାଉସୀ ମାମୁ କେତେ ଜଣ, ତୁମର ମା ବଡ଼ମା କେତେ ଜଣ, ତୁମର ମାଉସୀ ମାମୁ କେତେ ଜଣ? ହେଲେ ବାବୁ ଗୋ। କହ, କହ। ଏକ୍ଚୁଆଲି ତୁମର ଚନ୍ଦ୍ରସେନା ମାମୁକେ ଛାଡ଼ି କରି କିମ୍ବା ତୁମର କଂସ ମାମୁକେ ଛାଡ଼ି କରି ଏକ୍ଚୁଆଲି ତୁମର ଅରିଜିନାଲ ମାମୁ ମାନେ କେତେଟା? ତାଙ୍କର ନାଁ ମାନେ କେତେଟା? ତମର ମାଉସୀ ମା, ବଡ଼ମା ମାନେ ମିଶିକରି ସେମାନେ କେତେ ଜଣ? ତାଙ୍କର ନାଁ ମାନେ କାଁ କାଁ ନା? ତମର ବାପା କେତେଟାକେ ବିବାହ ହେଇଥିଲେ? ନା, ନା, ନାନୀ। ଏ, ମତେ ଏକଲା ଫୁସଲାଉଥିଲେ। ମୁଇଁ ନି ବଏଲି। ହଁ, ଠିକ କଲ ମା ଗୋ, ମୋର ସୁନା ବନି ଟେରି। ଏ ତୁମର ମାଉସୀ ମାମୁ କେତେ ଜଣ, ତୁମର ମା ବଡ଼ମା କେତେ ଜଣ, ତୁମର ମାଉସୀ ମାମୁ କେତେ ଜଣ? କହିଲେ କୁନା ହେବା ଗହ ଗହ। ଏ ମୋ ସୁରୁ ବାବୁ ଗୋ, ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ଏ ମୋ ସୁରୁ ବାବୁ ଗୋ, ମୋ ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ଗୋପପୁରରୁ ବଏଲେ, ତାପରେ ଏକଚୁଆଲି ଇ କଥା କହିପାରବେ। ହେନ୍ତା କେଁ? ତାଙ୍କର ମାମୁଁ ମାନେ କେତେଟା? ହଁ। ତାଙ୍କର ମା ବଡ଼ ମା ମିଶିକରି ସେମାନେ କେତେ ଜଣ? ଆଚ୍ଛା, ଆଚ୍ଛା। ତାଙ୍କର ନାଁ ମାନେ ବୁଝେଇ କରି କହେବେ ଆମକୁ। ଇଟା କେନ୍ ପୁରାଣର କଥା ବି ଯେ କହେବେ। ହଁ, ହଁ। ନହେଲେ ବିଶ୍ୱାସ ନାଇଁ ଲାଗେ ବନି ଆମକୁ ଯୋ କହେବ। ହେନ୍ତା କେଁ ବାବୁ ଗୋ? ହଁ, ହଁ। ଇ କଥା ଯଦି କହେବ ବଏଲେ ବିଶ୍ୱାସ ଲାଗବା, ନହେଲେ ବିଶ୍ୱାସ ନାଇଁ ଲାଗେ ଗୋ ପିଲା। ତ ସଖା, ଯଦି କହିଦେଲେ କବାଟଟା ଖୋଲିବେ କେଁ ପଚର? ଆଗ ତମେ କହି ଦେଖ ତ, ଆମର ମନକୁ ପାଇଲେ ଖୋଲିବୁ। ମନକୁ ପାଇଲେ ନାଇଁ, ଆଗ ଖୁଲବା ବେଲେ କହ। ହଏ, ଆଗ ଖୋଲି ଦେ, ଆଗ। ମନେ କଥା ସିଆନି ଆଗ ନା ଗୋ। ଆଗ ହେତେ ସିତେ ଖୋଲୁଛ। ସେ ସାଲ ଖଣ୍ଡେ ହେଲେ ଉଠି ଦେ ତ। ମୁଇଁ ମନୁଷକେ ମନେ ଲୋଭ କରୁଛେ। ହଏ, ହେନ୍ତା ଥରି ଗଲେ ମତେ କେନ୍ତା କେନ୍ତା ଲାଗ୍ସି ମା। କମଉଥିବା ହେନ୍ତା କି ନି? ନା ବା। ଓ ବାଜା। ଯେ ସଖା, ତାହେଲେ କହିଦେଲେ ମାଇ ହରେ କବାଟଟା ଖୋଲିବେ କେଁ ପଚର? ଆଉ କହି ଦେଖ। ତାହେଲେ କହି ଦଉଛେ ଶୁନ। ମୁଇଁ ତ ବୁଝାଇ କହୁଛେ ପରା ଗୋ ଶୁନ। ତ ସଖା, ମୁଇଁ ତ ବୁଝାଇ କହୁଛେ ପରା ଗୋ ଶୁନ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ତ ସଖା, ମୁଇଁ ତ ବୁଝାଇ କହିବି ପରା, ମୁଇଁ ତ ବୁଝାଇ କହିବି ପରା ଗୋ ଶୁନ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ନାଇଁ କର ମତେ ଜୁଆ ପହରା, ନାଇଁ କର ମତେ ଜୁଆ ପହରା ଗୋ ମାଇ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ତ ସଖା, କାହେ ଜାଣିଛ? କୃଷ୍ଣଙ୍କର ମା ମାଉସୀ ମିଶି କେତେ ଜଣ ଏବଂ କୃଷ୍ଣଙ୍କର ଅରିଜିନାଲ ମାମୁଁ ମାନେ କେତେଟା? କଂସ ଏବଂ ଚନ୍ଦ୍ରସେନାକେ ଛାଡ଼ିଦେଲେ ବୋଲଛନ୍। ଆଗୋ ମା ମନେ ମୋର ସାତଟା ଗୋ, ଆର୍ ମନ ଦେଇ ତୁଇ ଶୁନୁଥା ରେ, ମନ ଦେଇ ତୁଇ ଶୁନୁଥା। ଇଟା ମୋର ସାତଟା ମା, ବୁଝିପାରିଲ? ଆଗୋ ମା ମନେ ମୋର ସାତଟା ଗୋ, ଏ ମନ ଦେଇ ତୁଇ ଶୁନୁଥା ଗୋ, ମନ ଦେଇ ତୁଇ ଶୁନୁଥା। ଚାରି ଗୋଟି ମା ମୋଟନ ପରା, ଚାରି ଗୋଟି ମା ମୋଟନ ପରା ଗୋ ଶୁନ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ତ ସଖା, କୃଷ୍ଣଙ୍କର ମା ମାନେ ହଉଛନ୍ ସାତଟା, ଆର୍ ମାମୁଁ ହଉଛନ୍ ଚାରଟା। ହଁ, ହଁ। ସାତ ଚାର 11ଟା। 11ଟା। ହଁ। ତ ସଖା, ଇ ମୋର୍ ସାତ ଚାର 11ଟା, ମୋର୍ ମାମୁଁ ଚାରଟା ଏବଂ ମୋର୍ ମା ମାନେ ସାତଟା। ତ ସେ ମୋର୍ ସାତଟା ମା କିଏ କିଏ? ଆଗୋ ପ୍ରଥମରେ ଧୃତ ଦେବା ଗୋ, ଆର୍ ପରେ ଶାନ୍ତି ଦେବୀ ଜନ୍ମିଲା ରେ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବା ଶ୍ରୀ ଦେବା ଗୋ, ଇ ଜନ୍ମିଲା ଦେବର ଖିତା ଗୋ, ପାଞ୍ଚଟା ହେଲେ ଲୋ ମଙ୍ଗଳତା। ଇଟା ମୋର୍ ପାଞ୍ଚଟା ମା, ଯେନ୍ଟା କି ବସୁଦେବ ଇ ପାଞ୍ଚ ଲୋକକେ ବିହା ହେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଉଗ୍ରେସେନଙ୍କର ପାଞ୍ଚଟା ଝି, ସାତଟା ଝିକେ ନିଜେ ବିହା ହେଇଥିଲେ ବସୁଦେବ। ଇଟା ମୋର୍ ପାଞ୍ଚଟା ମାର୍ ନା ଗଲା। ହଁ, ହଁ। ଆର୍ ସହଦେବ ଦେବକୀ ପରା, ଏ ସହଦେବ ଦେବକୀ ପରା ଗୋ ଶୁନ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ତ ସଖା, ଇଟା ମୋର୍ ସାତଟା ମାର୍ ନା ଗଲା, ଯେନ୍ଟା କି ଲାଷ୍ଟକେ ଜନ୍ମ ହେଲେ ମୋର୍ ମା ଦେବକୀ। ଇ ସାତି ବହନୀ ଭିତରୁ ମୋର ମା 7 ନମ୍ବର ଛେଦଲିଟା, ମାନେ ସାନଟା। ସଖା, ତାହେଲେ ମୋର ଚାରଟା ମାମୁ କିଏ କିଏ? କଂସ ଏବଂ ଚନ୍ଦ୍ରସେନାକେ ଛାଡ଼ିଦେଲେ। ବେଶ ବେ। କୃଷ୍ଣଙ୍କର ଅରିଜିନାଲ ମାମୁ କଂସ ଚନ୍ଦ୍ରସେନା ନୁହେସେ। ନୁହେସେ। ହେଲେ କୃଷ୍ଣଙ୍କର ଅରିଜିନାଲ ମାମୁ କିଏ କିଏ ଜାଣିଛ? ହଁ, ହଁ। ଆଗୋ ଦେବ ଦାନ ଉପଦେବ ଆଗୋ, ତୃତୀୟ ହେଲା ସୁଦେବ ରେ, ତୃତୀୟ ହେଲା ସୁଦେବ। ଦେବବଦନ ଚତୁର୍ଥ ଗୋ, ଆର୍ ଦେଖ ଯାଇ ଭାଗବତ ଗୋ, ଦେଖ ଯାଇ ଭାଗବତ। ତ ସଖା, ଇଟା ହଉଛେ ମୋର ଚାରଟା ମାମୁ। କୃଷ୍ଣଙ୍କର ତାଙ୍କର ଅରିଜିନାଲ ମାମୁ। ଅରିଜିନାଲଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଟା କି ଦେବକୀ ପିଠି ଜନ୍ମ ହେଇଛନ୍। ଜନ୍ମ ହେଇଛନ୍। ହଁ, ହଁ। ଆଗୋ ଦେବ ଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ ଗୋ, ଦେଖ ଯାଇ ଭାଗବତ ଗୋ, ଦେଖ ଯାଇ ଭାଗବତ। ପଢ଼ି ଭାବି କୁନା ଲେଖେ ପରା, ପଢ଼ି ଭାବି କୁନା ଲେଖେ ପରା ଗୋ ଶୁଣ। ନାଗରୀ ହୀରା ଗା ମାଇ ମୋର୍ ନାଗରୀ ହୀରା। ତ ସଖା, ଇଟା କୃଷ୍ଣଙ୍କର ଅରିଜିନାଲ ମା ମାନେ, ମାନେ ମୋର୍ ବୁଆ ଯେତେଟା ବି ବିହା ହଉ ମା ବୋଲିମି ତ, ମାଉସୀ ବଡ଼ମା ତ ବୋଲି ନି ପାରେ। ତେଣୁକରି କୃଷ୍ଣଙ୍କର ମା ମାନେ ହଉଛନ୍ ଅରିଜିନାଲଟା, ଯେନ୍ଟା କି ତାର ମାନେ ଦେବକୀର ଉପରର ଯେନ୍ଟା କି ମୋର୍ ବଡ଼ମା ମାନେ ବୋଲୁଥୁତି, ମୋର୍ ବୁଆ ଯେହେତୁ ସେ ସାତିରାକେ ବିହା ହେଇଥିଲେ ଉଗ୍ରସେନଙ୍କର, ତେଣୁକରି ମୁଇଁ ମା ବୋଲୁଛେ। ଧନ୍ୟବାଦ ତମର ବୁଆକେ ବୁଆ। ହଁ। ତ ସଖା, ଆର୍ ଇଟା ଆମର ଚାରଟା ମାମୁ ଏବଂ ସାତଟା ମା, ସାତ ଚାର 11ଟା ଫ୍ୟାମିଲି। 11ଟା। ହେଲା ବେଲେ କବାଟଟା ଖୋଲ। ଧନ୍ୟ ଗୋ ତୁମର ଅଜା ଆଇକେ। ଧନ୍ୟ ଅଜା। ଏଡ଼େ ବଡ଼ ପରିବାର ଗଢ଼ି ଦେଇଛ। ଆଗ ପୂର୍ବ କାଳରେ ଲିମିଟ ନି ଥାଇ, ଉଷୋ କଷା ନି ମିଲୁଥାଇ, ହଁ, ହଁ। କି ଡକ୍ଟର ମାନେ ବି ନି ଥାଇ। ହଁ। ଇଟା ଗଡ଼ଲା ଲେଖେନ। ଓଏ ଗୋ, ଏଭେ ପରେ ଇ କଲି ଯୁଗ ପରେ କୁକୁରା ମାନେ ହୁସିଆର ହେଲେ ଗୋ ମୋର୍ ମା। କେନ୍ତା ଗୋ? ଆଘ କୁକୁରା ମାନେ 30ଟା ଅଣ୍ଡା ପାରୁଥିଲେ। ଆର୍ ଭୁଗେ ଛୁଆ ଚରଉଥିଲେ। ଏଛିନ୍ କୁକୁରା ମାନେ ବି ହୁସିଆର ହେଲେ ଯେ 10ଟା ବି ନି ପାରବାର୍ ନ ଅଣ୍ଡା, ତରସର ଆଠଟା ଛାଡୁଛନ୍। ଯେନ୍ତା ସରକାର ମନା କରିଦେଇଛେ ଯେ ଦୁଇଟା ଛୁଆରୁ ଆର୍ ତୁମେ ଜହନି କର ବୋଲୁଛେ, ସେନ୍ତା କୁକୁରାକେ ବି ଡାକିଆ ମନା କରୁଛେ ସଖା। ଫରେନ୍ ବାଲେ ହୋ, ଇଂଲଣ୍ଡରେ। ଯେ ସଖା, ହେଲା ବେଲେ କବାଟଟା ଖୋଲ, ତମର କଥା ଆମେ କହିଦେନୁ, ଆର୍ ଇପର ଇଆଡ଼େ ସିଆଡ଼େ ନି ହୋ, କବାଟଟା ଖୋଲି ଦେଇ ଘରକେ ନିଅ ପିଲାକେ ବୋଲ। କଥା କହିଦେନୁ, ଇଆଡ଼େ ସିଆଡ଼େ ନି ହୋ, ଖୋଲ। ଏ ବୋ, ଖୋଲିଦେମି। ହଁ, ମା ଗୋ, ଏ ପିଲା କେନ୍ତା ପରଦୁଷ୍ଟ ତମେ ନାଇଁ ଜାନବାର୍। ଭିତରକେ ଯଦି ଢୁକି ଆଇବେ ବୋଇଲେ, ଆର୍ ନାଇଁ ମାନୁନ୍ ମାଇଁ ବୋଲି କରିବି। ହେଲା କି ନାଇଁ କୁହ, ଆଗ ହେଲା କି ନାଇଁ କୁହ ତ? ହେବାଟା ହେଇଛି, ହେଲେ କବାଟ ଖୋଲବାର ଲାଗି ଆମର ମନ ନାଇଁ ଯ ଫିରି ଯ ବୋଲବ ଯ। ବାବୁ ଗୋ, ହଁ। ମୋର ବହୁତ ତମକୁ ବିଶ୍ୱାସ ନାଇଁ କରବାର କେ। କାଁ ବୋଲି? କାଁ ଲାଗି କାନୁ ଶୁନିକରି ଆସିକି କହୁଥିବେ ବୋଲଛନ୍। ଆଚ୍ଛା। ହଁ। ଦେଖ। ହଏ। ତମେ ପଚରାଲ ଇହାଦେ ମୋର୍ ଘରର୍ କଥା ମୁଇଁ କହିଦେନି, ଫେର୍ କାନୁ ଶୁନିକରି ଆଇଛ ବୋଲେ କେନ୍ତା ମେ ହେଇଯିମ ନା ଏଇଟା? ବୋଇଲେ, ବୁଆ ଗୋ, କିଏ କହିଗଲା ଦେଇଥିବା ହେଟା? ଶୁନିଥିବ ମନେ ରଖିଥିବ। ଓହୋ। ହଁ। ଇନେ ତମର ଆଖି ସାମନାରେ ଅଛେ, ମତେ କେନ୍ ଆଡୁ କିଏ କହିଦେଲା? ଆଗରୁ କିଏ କହିଦେଇଛେ ତମକୁ? ତମେ ଏଇଟା ପଚରାବ ବି ଜାଣିଥିନି କାଁ ଯେ ଆଗରୁ ମତେ କିଏ କହେବା, ଇମେ ରେଡି ହେଇକିରି ଆମି। ଯେ ନାଇଁ ହେବାର, ତମେ ଫିରି ଯାଅ ନା। ନାଇଁ ହେବାର, ଫିରି ଯାଅ ନା। ଆରେ। ନାଇଁ ହେବାର, ଫିରି ଯାଅ ନା। ଇ ମାଇକୁତିନି ଦେଖିଛ? ଛୁଆ ଛୁଇ ଦେଇଥିଲେ ଯେନ୍ତା ହେସନ୍। ହଁ। ହେଇଯିବୁ ତୁଇ। ଯେ ସଖା, ମାଇକୁତିନି ମେତା ନ ମାନେ। ଆମେ କଥାରେ ପଚରା ମାଇ ହରକେ ହେଦେ। ନାଇଁ କି ନି? ହଁ। ଆର୍ ଗୋ କହ କହ ଗୋ ରାଧା ମାଇ, ଏ ବୃଷଭାନୁ ଦୁହିତା କହ କହ ଗୋ ରାଧା ମାଇ। ଏ ବୃଷଭାନୁ ଦୁହିତା କହ କହ ଗୋ ରାଧା ମାଇ। ନାଇଁ କି ନି ସଖା? ଏ ବୃଷଭାନୁ ଦୁହିତା କହ କହ ଗୋ ରାଧା ମାଇ। ଏ ବୃଷଭାନୁ ଦୁହିତା କହ କହ ଗୋ ରାଧା ମାଇ। ଚନ୍ଦନ କରିଣ ମତେ, ଚନ୍ଦନ କରିଣ ମତେ, ଚନ୍ଦନ କରିଣ ମତେ। ସଖା, କୁଲେ ଘାନାଇ ମତେ ବସା ଗୋ କହ ଗୋ ରାଧା ମାଇ। ବୃଷଭାନୁ ଦୁହିତା କହ କହ ଗୋ ରାଧା ମାଇ। ଏ ବୃଷଭାନୁ ଦୁହିତା କହ କହ ଗୋ ରାଧା ମାଇ। ସଖା। ଆଗୋ ନମିଷ ଚିହ୍ନ କଥା କହ ମତେ ଭାନୁସୁତା। ଅନମିଷ ଚିହ୍ନର କଥା କହ ମତେ ଭାନୁସୁତା। ଆଗୋ ତୋ ଶରୀରେ କେଉଁ ଜାଗାରେ, ତୋ ଶରୀରେ କେଉଁ ଜାଗାରେ, ତୋ ଶରୀରେ କେଉଁ ଜାଗାରେ? ସଖା, ରାଧାଙ୍କର ଦିହରେ ଅନମିଷ ମାନେ 19ଟା ଚିହ୍ନ ଅଛେ। 19ଟା ଚିହ୍ନ। ହଁ, ହଁ। ପଶୁ ଚିହ୍ନ ନୁହେଁ, ଅନମିଷ ଚିହ୍ନ ମାନେ ଗୁଟେ ଚିହ୍ନ ମାନେ ଅଛେ। ଜନ୍ମଗତ ଚିହ୍ନ ଅଛେ। ମାନେ ସେ ଚିହ୍ନଟା ହଉଛେ 19ଟା ଚିହ୍ନ। ହଁ। ଆର୍ ଗୁଟେ କଥା, ଆଗୋ ଚିହ୍ନ ମାନଙ୍କର ନାମ ଧନ, କହେବ ଗୋ ପ୍ରାଣ ଧନ। ନାଇଁ କହିପାରୁ ଆମେ। ଚିହ୍ନ ତ ବଇଲେ ହେନ୍ତା ଚିହ୍ନ କେତେ କେତେ କହିଦେବୁ। ହେଲେ ସେ କାଁ କାଁ ଚିହ୍ନ, ସେ ଚିହ୍ନ ନା କାଁ କାଁ ନା? ହଁ, ଦେଖଲା ଏନ୍ତା କଥା ମାନେ ପଚରୁଛ। ଆର୍ କେନ୍ କେନ୍ ଜାଗାରେ ଅଛେ କହେବ? ନା, କେନ କହେମୁ, କେନ୍ ଜାଗା ନା ବି କହେମୁ। କେନ୍ ଜାଗାରେ ଅଛେ ବି କହେବ। ସଖା, ଆଗ କେଉଁ କେଉଁ ଚିହ୍ନ ନାମ କହ ମତେ ପ୍ରାଣ ଧନ। ଆଗ କେଉଁ ସେଟା ଚିହ୍ନ ନାମ କହ ମତେ ପ୍ରାଣ ଧନ। ଆରେ ତେବେ ବ୍ରତେ ଯିବି ମୁଇଁ, ତେବେ ବ୍ରତେ ଯିବି ମୁଇଁ, ତେବେ ବ୍ରତେ ଯିବି ମୁଇଁ। ସଖା, ଆଗ ତେବେ ବ୍ରତେ ଯିବି ମୁଇଁ, କହେବ ବୃଷଭାନୁ, କହ କହ ଗୋ ରାଧା ମାଇଁ। ଏ ବୃଷଭାନୁ ଦୁହିତା କହ କହ ଗୋ ରାଧା ମାଇଁ। ସଖା, ରାଧାଙ୍କର ଦିହେ ଯେନ୍ 19ଟା ଚିହ୍ନ ଅଛେ, ସେ 19ଟା ଚିହ୍ନ ନା କାଁ କାଁ ନା? ଆର୍ ରାଧାଙ୍କର କେନ୍ କେନ୍ ସେ 19ଟା ଚିହ୍ନ ଅଛେ, ଇ କଥା କହିଦେଲେ ଆମେ ବିଶ୍ୱାସ କମା ଏଇଟା ମୋର୍ ମାଇ ଘର ଘର ବୋଲିକିରି। ମୁଇଁ କେନ୍ତା, ମୁଇଁ କେତେ ସୁତ୍ରେ ଅଛେ, ଫେନ୍ ମନେ ଫିକି ହେବାରଟା। ଭଲେ ଥା, ବାଞ୍ଝା ନାଇଁ ରହିଯା। ହଁ, ମୁଇଁ କହ। ଯେ ରତ। ହେଲେ, ଏ ନନୀ, ବାବୁ ଘର କାଁ ବୋଲିକରି ପଚରୁଛନ୍ ଜାନିଛ? କାଁ ବୋଇଲ? ରାଧାଙ୍କ ଦେହରେ କିମ୍ବା ଶରୀରରେ ଊନବିଂଶ ଚିହ୍ନ ଅଛି। ହେନ୍ତା କେଁ? ସେ ଚିହ୍ନ ମାନଙ୍କର ନାଁ ମାନେ କାଁ କାଁ ନା, ଆଉ କେନ୍ ଜାଗାରେ କେତେଟା ଚିହ୍ନ ଅଛି ବୋଲି ପଚରୁଛନ୍। ଆଚ୍ଛା, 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 ଆଚ୍ଛା। କେନ୍ତା କର୍ମା ଲୋ ବନି? ହେଟା ତ ମତେ ଚିନ୍ତା ଲାଗୁଛେ ଲୋ। ହାଁ? ହଏ, ଗୁହ୍ୟ ଚକ୍ରରେ ଗଲା ଥିବା, ଲିଙ୍ଗ ଚକ୍ରରେ ଥିବା, ହେଟା ଗଲା କହେବ। ଯେ ବାବୁ ଗୋ। ଓ ବାବୁ। ଆଜି ନା। ନାଇଁ କହିଲା ଜାଗାରେ ବି ଥିବା ତ। ତମେ ଯେନେ ଥାଉ ସେ ଚିହ୍ନା ନା କାଁ କାଁ ନା କହ, ସେ ଚିହ୍ନା କେନ୍ କେନ୍ ଅଛେ କହ। ତେଣେ ଜାନବ ଯେ ଏଟା ପ୍ରକୃତ ମୋର୍ ମାଇ ଘରକେ ଆମେ ଆଇছୁ। ଆର୍ ତା ପଛେ ଆମେ ଯିମୁ କି ନି ଯିମୁ ଯେ ସେଟା କହେମୁ। ନନୀ ଲୋ, ହେନ୍ତା କହିଦେମା, ସତ୍ୟ ଲୋ ବନି, ଗୁଟେ କଥା ଲୋ ବନି, ହେଲେ କାଣା ଜାନିଛ? ବନର ବିରାଡ଼ି ବୈଷ୍ଣବ ହୋଇ ସଭାରେ କହୁଛି ଜ୍ଞାନ। ମାଙ୍କଡ଼ ଖାଉଛି ପାଚିଲା କଦଳୀ, ଘୁଷୁରୀ ଖାଉଛି ପାନ। ହାଁ? ନନୀ ଲୋ, ଏ ନନୀ, ବନୁ ଯଦି ଗୁଟେ ବିରାଡ଼ିଟେ ଯଦି ପଲେଇ ଆସବାରେ ସଭାରେ ଯଦି ଜ୍ଞାନ କହେବା ବଏଲେ, କିଏ ଶୁନବେ ଲୋ ବନି? ହେନ୍ତା କଥା ଇଟା ଆମକୁ କହୁଛନ୍। ସଖା, ଭିକାରୀ ଗୁଟେକେ ଯଦି ରଜା କରିଦେଲେ ସିଂହାସନେ କାଁ ଜାନବା ବସି? ଜାନବା ବସି। ଭିକାରୀ ଗୁଟେକେ ଯଦି ରଜା କରିଦେଲେ ସିଂହାସନେ କାଁ ଜାନବା ବସି? ଇ ବନର ମାକଡ଼ ଦୁଇ ପଟ ଆମକୁ ପୁରାଣ ପଢ଼ଉଛନ୍ ଦେଖ ତ। ଲୁକେ ନି ଦିଅନ୍ ଗୋ ହସି ଗୋ ପୁଟକି ମାନେ। ଆରେ ମାକଡ଼ ସାଙ୍ଗେ ସମାନ, ତମର କଥାବାର୍ତ୍ତା ଯେନ୍ତା ଯାଉଛେ। ତ ସଖା, ଆମେ ଯେନ୍ଟା ପଚାରୁଛୁ ଏ କଥା କହ। ଯେ ରତ, ହଁ। ଯଦି କହିଦେଲେ ଫିରି ଯିବ ଇନୁ ୟା? ସିଓର ଯିମୁ। ସତେ ଫିରି ଯିବ। ଆର୍ ରାଧିକା ବଇଲେ, ଆରେ ରେ ମୂର୍ଖ ବାଦୀ ଲାଗୁଅଛୁ କେଡ଼େ ଅଲାଜୁକ। ଆରେ ଦୁରାଚାର ପାପିଷ୍ଠ ପାମର, ନା ଜାନିକିରି ପଶିଛୁ ଆମର ଘରକେ। ଆର୍ ରାଧିକା ବଇଲେ, ଆରେ ରେ ମୂର୍ଖ ବାଦୀ ଲାଗୁଅଛୁ କେଡ଼େ ଅଲାଜୁକ। ଆର୍ ଭୂତ ପ୍ରେତ ପରି ବୁଲୁଛୁ ରାତି। ହଁ। ଆର୍ ମାଇ ମାଇ ବୋଲି ମାଗୁଛୁ ରତି ଯେ ଭାବୁ ତୁ ଅଟୁ ବିରାଡ଼ି। ନନୀ ଲୋ। ଆର୍ ଦେବି କାନ ମୁଡ଼ା। ବାବୁ ଯୁଡ଼ା ଯେ ଚାପୁଡ଼ା। ଜାନିଛ କି ନାଇଁ, ସିଧା ପଲେଇ ଯିବ, ଏନେ ନାଇଁ ରହମାରୁ। ଆର୍ ଦେବି କାନ ମୁଡ଼ା। ବାବୁ ଯୁଡ଼ା ଯେ ଚାପୁଡ଼ା। ହେଲେ ନନୀ ଲୋ, କେନ୍ତା କର୍ମା ପିଲାକେ ଜାନିଛ? ତୁରନ୍ତ ପିତ ଦେବି କହି ରେ ନୀଲଜ। ଦେଖାଉଛୁ କେଡ଼େ ତେଜ ଗୋ। ନନି ଲୋ, ରାଧା ଦେବୀଙ୍କୁ ଆଜି ଯଦି ଏହି ସଭା ମଣ୍ଡଳୀରେ ହିନିସ୍ତା କଲା, ଏନ୍ତା କଥା ମାନେ ପଚରୁଛନ୍। ଊନବିଂଶ ଚିହ୍ନ କେନେ ଅଛନ୍ ବୋଲି, କେନେ ଅଛେ ଯେ କହ ବୋଲୁଛନ୍। ହେଲେ ବାବୁ ଗୋ, ସେ ସମୟରେ ସେ ରାଧା ଦେବୀ କେନ୍ତା ହିସାବରେ କହୁଛନ୍ ଜାନିଛ? କହ, କହ। ଆର୍ କ୍ରୋଧେ ରାଧିକା ଦ୍ୟନ୍ତି ଉତ୍ତର, ଊନବିଂଶ ଚିହ୍ନ ଶୁଣ ଦାମୋଦର। ଆର୍ କ୍ରୋଧେ ରାଧିକା ଦ୍ୟନ୍ତି ଉତ୍ତର, ଊନବିଂଶ ଚିହ୍ନ ଶୁଣ ଦାମୋଦର। ଛତ୍ର ଚକ୍ର ଦ୍ୱୟ ପୁଷ୍ପ ଯେବଳି, ଜମ୍ବୁଦ ରେଖା କୁଶ ଏପରି ଯେ ଅର୍ଦ୍ଧଚକ୍ର ଯୋଗ ମିଶି। ଆଚ୍ଛା, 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 ଆଚ୍ଛା। ଆର୍ ଦଶ ହେଲା ଜାଣ ବାବୁ ଆଗୋ ଶ୍ୟାମ ଘନ। ଆର୍ ଦଶ ହେଲା ଜାଣ ଗୋ ବାବୁ ଆଗୋ ଶ୍ୟାମ ଘନ। ନନ୍ଦ ସୁତ ବାମ ଅଙ୍ଗରେ ଶୋଭିତ ଗୋ। ବାବୁ ଗୋ, ତେଣୁକରି ବାମ ଅଙ୍ଗରେ 10ଟା ଚିହ୍ନ ଅଛି। ତମର ବାମ ଅଙ୍ଗରେ ମାନେ? 10ଟା ଚିହ୍ନ ଅଛି। ହଁ, ଡେବ୍ରି ଅଙ୍ଗରେ। ହଁ। ହଁ। ତାପରେ କେନ୍ତା ହେଇ ଜାନିଛ? କହ, କହ। ଆର୍ ସ୍ୱସ୍ତି ଗଧ ପୁଣି ଅଟେ ଚନ୍ଦନ, ଦେବୀ କୁଣ୍ଡଳ ଯେ ପର୍ବତ ମୀନ। ଆର୍ ସ୍ୱସ୍ତି ଗଧ ପୁଣି ଅଟେ ଚନ୍ଦନ, ଦେବୀ କୁଣ୍ଡଳ ଯେ ପର୍ବତ ମୀନ। ଆଚ୍ଛା, ଆଚ୍ଛା, ଆଚ୍ଛା। ଧରା ଇନ୍ଦୁ ମିଶି ଅଟଇ ନବ, ଆର୍ ଦକ୍ଷିଣ ପାଦେ ମୋ ବୁଝ ଗୋବିନ୍ଦ ଯେ କହିଲି ତୋର ଆଗର। ସତେ। ହେଲା ମୋର ଅଙ୍ଗେ ଜାଣ ଗୋ ବାବୁ ଊନବିଂଶ ଚିହ୍ନ। ହଁ। ମୋର ଅଙ୍ଗେ ଜାଣ ଗୋ ବାବୁ ଊନବିଂଶ ଚିହ୍ନ। ଦୀନବନ୍ଧୁ ମୋର ଗେଲା କହିଦେଲି କଥା ମାନ। ବାବୁ ଗୋ। ବାବୁ। ତାପରେ ଇଟା ତ ମୁଇଁ କହିଦେନି ବାମ ଅଙ୍ଗରେ 10ଟା ଚିହ୍ନ ଅଛି। ହଁ। କିମ୍ବା ଦକ୍ଷିଣ ଅଙ୍ଗରେ ନଅଟା ଚିହ୍ନ ଅଛି। ଦକ୍ଷିଣ ପାଦରେ ବୋଲ। ଦକ୍ଷିଣ ପାଦରେ। ହଁ। ତେଣୁ କରି ଏନ୍ତା କରି ମିଶିକରି ଊନବିଂଶ ଚିହ୍ନ ମିଶିକରି ଅଛି। ମାନେ 19ଟା ହେଲା ବୋଲ। ହଁ। ତେଣୁ କରି ମୁଇଁ ତ ଦେଖେଇ ନାଇଁ ପାରେ ଏ ସଭାରେ ଏନ୍ତା ଜାଗା ମାନକୁ ଅଛି। ହେଲେ ବାବୁ ଗୋ, ତମକୁ ଯଦି ଅବିଶ୍ୱାସ ଲାଗୁଛେ ବଏଲେ, ତମକୁ ପୁରାଣରେ ପ୍ରମାଣ ଦେଇକରି ମୁଇଁ କହିଦଉଛେ, ଯାଇକରି ଦେଖିପାରବ। ଠିକ ଅଛେ, ଦିଅ। ଦେଇ ଦଉଛେ। ଆର୍ ଯଦି ଅବିଶ୍ୱାସ ଅଛି ଗୋ ନାଗର ବୈଚନ୍ଦ୍ର, ଗୀତାକୁ ଦେଖ ସତ୍ୟର। ଆର୍ ଯଦି ଅବିଶ୍ୱାସ ଅଛି ଗୋ ନାଗର ବୈଚନ୍ଦ୍ର, ଗୀତାକୁ ଦେଖ ସତ୍ୟର। ଛାଡ଼, ଛାଡ଼। ବାବୁ ଗୋ, ତହିଁରେ ଅଛି ପ୍ରମାଣ। ଆର୍ ସେ ପୁରାଣକୁ ପଢ଼ି ଆର୍ ବଂଶୀ ବୁଢ଼ାର ନାତି, ସେ ପୁରାଣକୁ ପଢ଼ି ଗୋ ବାବୁ ବଂଶୀ ବୁଢ଼ାର ନାତି। ଛାଡ଼, ଛାଡ଼। ହେଲେ ବାବୁ ଗୋ, କହ, କହ। ଆର୍ ଲେଖିଛନ୍ କୁନା ବଗର୍ତ୍ତି ଶ୍ରୀପତି। ବୁଝାଇ ଦେଲି ଝଟତି ଗୋ। ବାବୁ ଗୋ। ଓ, ଓ। ହେଲା କିନି ଗୋ ପିଲା? ହେବାରଟା ହେଲା ଗୋ ମାଇ। ହେବାରଟା ହେଇଛେ। ହେବାରଟା ହେଲା, ଜାନୁ ଇଟା ମାଇ ଘର ଘର ବୋଲି କରି। ଆର୍ ଯିମା କାଁ? ଆର୍ କାହିଁ ଯା ତ ମାମୁ ଘର ବୋଲି କରି ଜାନନା। ଆର୍ ପରେ ଯିମା, ଆମର ଡାଉଟଟା କ୍ଲିୟର ହେଇଗଲା କିନି? ନାଇଁ କିନି? ମାଇ ବୋଲି ବି ଜାନନା, ଭଞ୍ଜା ବୋଲି ବି ଚିହ୍ନଲେ। ବେଶ, ଘରକେ ନିଅ ବୋଲ। ନିଅ। ଘରକେ ଆନମୁ। ନାଇଁ ହେଇପାରେ ଗୋ ପିଲା, ତୁମେ ଫିରି ଯାଉନ। ଫିରି ଯିମୁ? ହେଟା ହେଇପାରିବନି। ନାଇଁ ହେଇପାରେ। ହଁ, ହଁ। ହେଲେ ମାମୁ ଗୋ, ଇହାଦେ ମୁଇଁ ବି ତମକୁ କଥାରେ ପଚରାମି। ତୁମେ ଜାଣା ପଚରଉଛ ପଚର। ଜାଣା ପଚରାଲେ ବି ବାକି ତମର ଘରୁ ଯିବାରଟା ହେଇ नो। ବିଲକୁଲ ନାଇଁ। रहेंगा, ତମର ଘର खाएंगा, ତମର ଖଟ ପିରା में सोएंगा। ଆମର ଘର ଭିତରେ ଖାଇବ। ହଁ। ମା ଗୋ, ବିଷ ମରା ଦେମୁ ଅନ୍ନ ପାତ୍ରରେ, ଆର୍ ଢୁକେଇ ଦେମୁ, ଆର୍ ମରେଇ ଦେମୁ, ଜାନିଛ କି ନି? ଅନ୍ନ ପାତ୍ର। ହେଟା ଚାହୁଁଛୁ ଆମେ, ତମର ଘରେ ମରଲେ ବି ଆମେ ଚଲବା। ହଁ। ନାଇଁ କି ନି? ସତେ କାଁ? ଆର୍ କିମ୍ପାଇ ପଡ଼ିଲ ନାଗ ଫାସେ ସେ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନାଗ ଫାସେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କିମ୍ପାଇ ପଡ଼ିଲ ନାଗ ଫାସେ। ହେଲେ ବାବୁ ଗୋ, କହ, କହ। ଆର୍ କହ, କହ, ମୋର୍ ସନ୍ଦେହ ଆସେ ସେ ଲଙ୍କା ଦେଶେ। ଆର୍ କହ, କହ, ମୋର୍ ସନ୍ଦେହ ଆସେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କିମ୍ପାଇ ପଡ଼ିଲ ନାଗ ଫାସେ। କହ, କହ। ନନୀ ଲୋ, ଇମାନେ ତ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ କୋଦଣ୍ଡଧାରୀ, ତାଙ୍କରି ହିସାବରେ ସାରା ବ୍ରହ୍ମାଣ୍ଡ ଚଲୁଛେ ଲୋ ବନି। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କରି ନାଗ ଫାସ ଅସ୍ତ୍ରରେ ବନ୍ଧନ ପଡ଼ିଛନ୍ ଯେ, ସେ କଥା ଟିକେ ପିଲାକ ପତ୍ର ମାନେ କାଇଁ ଇହାଦେ। ଆର୍ କିମ୍ପାଇ ପଡ଼ିଲ ନାଗ ଫାସେ ସେ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନାଗ ଫାସେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କିମ୍ପାଇ ପଡ଼ିଲ ନାଗ ଫାସେ। ଆର୍ କହ, କହ, ମୋର୍ ସନ୍ଦେହ ଆସେ ସେ ଲଙ୍କା ଦେଶେ। ଆର୍ କହ, କହ, ମୋର୍ ସନ୍ଦେହ ଆସେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କିମ୍ପାଇ ଧରିଲ ନାଗ ଫାସେ। ହେଲେ ବାବୁ ଗୋ। କହ, କହ। ତାପରେ କେନ୍ତା ହେଇଛେ ଜାନିଛ ଗୋ ପିଲା? କହି ପକ। ଆର୍ ଯାହାର ଖାନ୍ଦେ କୋଦଣ୍ଡ, ହେଲେ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଆର୍ ଯାହାର ଖାନ୍ଦେ କୋଦଣ୍ଡ, ହେଲେ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଆର୍ ସେ କିମ୍ପା ପଡ଼ିବ ନାଗ ଫାସେ ସେ ଲଙ୍କା ଦେଶେ। ଆର୍ ସେ କିମ୍ପା ପଡ଼ିବ ନାଗ ଫାସେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କିମ୍ପାଇ ପଡ଼ିଲ ନାଗ ଫାସେ। ହେଲେ ଏ ନନୀ, ତାପରେ ଗୋଟେ କଥା ହେଇଛେ ଲୋ ବନି। କଥା ଲୋ? କାଁ କଥା ଜାନିଛ? ଆର୍ ସେ ନାଗ ଫାସ ଅସ୍ତ୍ରକୁ ହେଲେ କିଏ ଦେଲା ଇନ୍ଦ୍ରଜିତଙ୍କୁ? ଆର୍ ସେ ନାଗ ଫାସ ଅସ୍ତ୍ରକୁ ହେଲେ କିଏ ଦେଲା ଇନ୍ଦ୍ରଜିତଙ୍କୁ? ଆର୍ ପୂର୍ବେ ରହିଥିଲା କାହାର ପାଶେ ସେ ଲଙ୍କା ଦେଶେ। ଆର୍ ବିପିନ ପରେ ମୋର୍ ସନ୍ଦେହ ଆସେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କିମ୍ପାଇ ପଡ଼ିଲ ନାଗ ଫାସେ। ରାମଚନ୍ଦ୍ର ଭଗବାନ କୋଦଣ୍ଡଧାରୀ। ନନି ଲୋ, ସେମାନେ ନାଗପାଶ ଅସ୍ତ୍ରରେ କେନ୍ତା କରି ବନ୍ଧନ ପଡ଼ିଛନ୍, ନାଗପାଶ ଅସ୍ତ୍ରରେ କେନ୍ତା କରି ବନ୍ଧନରେ ପଡ଼ିଥିଲେ ସେମାନେ ଭଗବାନ ହେଇକରି। ହେଲେ ପୂର୍ବରେ ସେ ନାଗପାଶ ଅସ୍ତ୍ର କେନେ ଥିଲା? ହେଲେ ତାପରେ ଇନ୍ଦ୍ରଜିତଙ୍କୁ ସେ ନାଗପାଶ ଅସ୍ତ୍ର କିଏ ଦେଇଥିଲା? ଇ କଥା ଯଦି କହିପାରବେ ପିଲା ବଏଲେ, ତାପରେ ଆକ୍ଚୁଆଲି ବିଶ୍ୱାସ କରମା। ଯ କହେବ ଯ। ବାବୁ ଗୋ। ବାବୁ। ଯେନ୍ କଥା ନା ପଚରାଲେ, ଇ କଥା କହିପାରବ ବଏଲେ ବିଶ୍ୱାସ ଲାବା। ତାହେଲେ ଏ କଥା କହିଦେଲେ ତମେ ବିଶ୍ୱାସ କରବ? ସଖା, ତୁମେ ତ ତ୍ରେତୟା ଯୁଗରେ ରାମଚନ୍ଦ୍ର ଅବତାର ହେଇଥିଲ। ସେଇ ରାମଚନ୍ଦ୍ର ଅବତାରରେ ଯେତେବେଳେ ନାଗପାଶ ଅସ୍ତ୍ରରେ ଇନ୍ଦ୍ରଜିତ ବାନ୍ଧି ଯାଇଥିଲା, ସେ ନାଗପାଶ ଅସ୍ତ୍ର ପୂର୍ବରେ କେନେ ଥିଲା, ଇନ୍ଦ୍ରଜିତକେ କେ ଦେଇଥିଲା? ନାଇଁ କିନି? ତାହେଲେ କହିଦେମା। ଆଗ ସମୁଦ୍ର ମନ୍ଥନ କାଳେ ଯେକାଳେ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଗୋ, ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ହଁ, ହଁ। ସୁବର୍ଣ୍ଣ ନେଲେ ବରୁଣ ହେ ସୁଜନ। ଏ ଶୁଣ ଦେଇ କରି ମନ। ତ ସଖା, ସମୁଦ୍ର ମନ୍ଥନ ଯେତେବେଳେ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା। ବେଶ, ବେଶ। ସେ ଅମୃତକୁ ଦେବଗଣ ମାନେ ବାଣ୍ଟିକିରି ଖାଇଲେ। ବାଣ୍ଟିକିରି ଖାଇଦେଲେ। ଦୁଇ ନମ୍ବରରେ ଐରାବତ ହସ୍ତୀ ବାହାରିଲା, ହଁ, ହଁ। ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ଲକ୍ଷ୍ମୀ ବାହାରିଲେ, ସେଇ ଲକ୍ଷ୍ମୀଙ୍କୁ ବିଷ୍ଣୁ ବିବାହ ହେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଚାରି ନମ୍ବରରେ ଚନ୍ଦ୍ର ବାହାରିଲେ, ସେଇ ଚନ୍ଦ୍ର ଶିବଙ୍କର ମସ୍ତକ ଧାରଣ କଲେ ଶିବ। କରିଛନ୍। ପାଞ୍ଚ ନମ୍ବରରେ ସୁନା ବାହାରିଲା, ବାହାରିଲା। ସେଇ ସୁନାକୁ ବରୁଣକୁ ଦେଇଦେଲେ। ଦେଇ ଦେଇଛନ୍। ଯାହା ସମୁଦ୍ର ମଧ୍ୟରୁ ବାହାରୁଥାଏ, ସବୁ ଦେବଗଣ ମାନେ ନେଇତେ ଯାଉଥନ୍। ଆଚ୍ଛା, ଆଚ୍ଛା। ହେଲେ ଜଣେକେ ନେଇ ଦଉଥାଇ। କାହାକେ ବୁଆ? ଆଗ ବା ଶୁକର ପତ୍ନୀଙ୍କ ମନସା ଯେନ, ଆଗ ବିଚାର କରିଲା ତା ହୃଦୟ ମଧ୍ୟନ। ହଁ, ହଁ। ମୋ ସ୍ୱାମୀକୁ ଏବେ ନେଇ ବାନ୍ଧିଲେ ପର୍ବତେ, ହଁ, ହଁ। ଆର୍ ଜଳେ ଢାଳିଲେ ଦେବାସୁର ଯେତେ ଯେ, ଆଗ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି ନାଗପାଶ ତିଆରିଲା ରେ ଛଏନା, ଅତି ଯତ୍ନେ ରଖିଥିଲା ଗୋ। ସଖା, ବାସୁକି ସର୍ପଙ୍କର ପତ୍ନୀ ହେଲା ଏ ମନସା। ସେଇ ମନସା ଚିନ୍ତା କଲା, ଆରେ, ମୋର୍ ସ୍ୱାମୀକେ ନେଇକିରି ପର୍ବତେ ଘିଚି ଘିଚି ବାନ୍ଧଲେ, ସମୁଦ୍ର ମନ୍ଥନ କରୁଛନ୍, ଆର୍ ମୋର୍ ସ୍ୱାମୀକେ କିଛି ନି ଦେବାର୍। ର ରେ ବିଷ୍ଣୁ, ସିଓର ପ୍ରତିଶୋଧ ନେମି ବୋଇଲେ ଆର୍ ଗୁଟେ ନାଗପାଶ ଅସ୍ତ୍ର ତିଆରି କରି ରଖିଥିଲା। ହଁ, ହଁ। ତେଣୁ କାଣା ହେଇଛେ? କାଣା ହେଇଛେ? ଆଗ ସତ୍ୟନ୍ତେ ତ୍ରେତା ଯୁଗାଗତ ଗୋ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ହଁ, ହଁ। ମନସାର ଝିଅଙ୍କୁ ବିବାହ ହେଲା ତ, ହଁ, ହଁ। ବାସୁକିର ଝିଅଙ୍କ ନାମ ପ୍ରମୀଳା। ହଁ, ହଁ। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ହଁ, ହଁ। ଆଗ ନାଗପାଶ ଅସ୍ତ୍ର ଗୋ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ ଦେଲା ରାଜମାଲା, ଆଗ ରାଜମାଲା, ଆଗ ରାଜମାଲା, ଶୁଣ ମନ ମଛକିଲା ଗୋ। ତ ସଖା, ବାସୁକି ସର୍ପଙ୍କର ପତ୍ନୀ ହେଲେ ଏ ମନସା। ମନସାଙ୍କର ଝିଅ ହେଲେ ଏ ପ୍ରମୀଳା। ସେଇ ପ୍ରମୀଳାକୁ ଇନ୍ଦ୍ରଜିତକୁ ବିବାହ ଦେଲେ ରାବଣର ପୁଅ ସାଙ୍ଗେ। ଯେତେବେଳେ ବିବାହ ଦେଇଛନ୍, ସେ ରାବଣର ପୁଅ ଇନ୍ଦ୍ରଜିତଙ୍କର ଶାଶ ହେଲେ ଏ ମନସା। ସେଇ ନାଗପାଶ ଅସ୍ତ୍ର ରଖିଥିଲେ, ସେଟା ଯୌତୁକ ଭାବେ ଦେଇଥିଲେ ଇନ୍ଦ୍ରଜିତଙ୍କୁ। ଆର୍ କହିଥିଲେ, କାଁ ବୋଲି କରି? ବାବୁରେ, ମୋ ଅସ୍ତ୍ର ଯତ୍ନେ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ହଁ, ହଁ। ପ୍ରହାରିବା ମହାଶର, ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ତେଣୁ ବନ୍ଧା ଗଲି ଧନ। ହଁ, ହଁ। ମୁଇଁ ତ ଭକ୍ତର ଭଗବାନ। ଭକ୍ତ ଯେନ୍ଟା କହିଥିବା ତଥାସ୍ତୁ କରିଥିବି। ତେଣୁକରି ଇ ଯୁଗେ ନି ହେଇପାରେ, ତ୍ରେତୟା ଯୁଗେ ହେବା ବୋଲିକରି ସେ ମନସାର କଥାକେ ସତ୍ କରିକରି ମୁଇଁ ସେଇ ଯୁଗରେ ଜନ୍ମ ହେଇଥିନି। ସଖା, କାଁ ହେଇଛେ? ବାବୁରେ, ମହାଅସ୍ତ୍ର ଆର୍ ଯତ୍ନେ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ହଁ, ହଁ। ପ୍ରହାରିବା ମହାଶର, ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ଆଗ ତେଣୁ ବନ୍ଧା ଗଲି ଧନ। ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ ଯୋଗ ବଶିଷ୍ଠ ରାମାୟଣରେ 108 ପଦ ଯୋଡ଼ିଲେ ବିପିନ ଗୋ। ଏଥିରେ। ବୁଝିପାରଲ? ତମର ଭକ୍ତ ଲାଗି ନାଗଫାସ ଶସ୍ତ୍ରରେ ବନ୍ଧନ ପଡ଼ଲ। ବେଶ, ବେଶ। ହେରା ବୋଇଲେ ହେ ଦେଖୁଲ। ନନି ଲୋ, ଫେର କବାଟକେ ଖୁଲି ଦିଅ ବୋଲୁଛ। ଆରେ ଖାଲି ଖୁଲ ଖୁଲ ବୋଲେ, ତମେ ଆମେ ନାଇଁ ନାଇଁ ବୋଲ। ନାଇଁ ପାରେ ଗୋ ବା। କବାଟ ଆଇଛେ, କବାଟ ନାଇଁ ଖୁଲା ହୁଏ। ନାଇଁ ଖୁଲ? ନାଇଁ ଖୁଲ ତ? ହଁ, ନାଇଁ ହୁଏ। ସଖା। ଲୁକେ ବାକେ କାଁ ବୋଲବେ? ନାଇଁ ଖୁଲ ବୋଲଛନ୍। ନାଇଁ କନ ନା। ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଆର୍ ଇ ଚୁଆରୁ ବାହାରଲେ ମୁଇଁ ଗଲା ମାଲା ହିମାଲୟ ପର୍ବତକେ ଦେମି ଟେକି। ହଁ, ହଁ। ମାଇକିନା ଜୁଡ଼େ ଅଛୁ, ଘର ଭିତରେ ଅଛୁ, କାଁ କବେ ଆମକୁ ବୋଲୁଥିବେ? ଆରେ ଭାବି ଚିନ୍ତି କରି କହେବ କଥାଟା। ତେର ତ, ନାଇଁ କହେଲେ କାଁ କାଁ କରବ? ଆରେ ଫୁଟି ଫାଟି କରି କହେବ କଥାଟା। ଫୁଟିକିରି ତ ବଏଲ। ହଁ। ଫିର କାଁ ଫାଟିକିରି କରମୁ? ହଁ, ଆନି ହଇଲ। ସଖା, ଆରେ ଭାବି ଚିନ୍ତି କରି କହେବ କଥାଟା। ଆରେ ଫୁଟି ଫାଟି କରି କହେବ କଥାଟା, ରସଲତା, ଲତା ଗୋ ମନେ ରଖୁତା। ଆରେ ଗଜ ଗମନି ଗୋ ମୋର ଭାନୁ ସୁତା। ଆରେ ଗଜ ଗମନି ଗୋ ମୋର ଭାନୁ ସୁତା, ରସଲତା, ଲତା ଗୋ ମନେ ରଖୁତା। ତ ସଖା, କେନ୍ତା କଥାରେ ଆନଛ? ମାଇ ଘରେ ମତେ ତ ରାମାୟଣର କଥାଟେ ପଚରିଥିଲେ, ଆମେ ବି ରାମାୟଣର କଥାଟେ ପଚରାମା। ନାଇଁ କିନି? ନାରୀ ମଧ୍ୟ ଥିଲା ଗୋ ସତୀ ନାରୀଟେ, ଚାଲିଥିଲା କାହାର ଲାଗି ଦି ପଟେ। ଥରେ ଚାଲିଥିଲା ଗୋ ସେ ମହାସତୀ, 14 ବରଷ ଗୋ ଚଲୁଥା ନୀତି। ସତୀ ମଧ୍ୟ ଥିଲା, ନାରୀ ମଧ୍ୟ ଥିଲା ଗୋ ସତୀ ନାରୀଟେ, ଚାଲିଥିଲା କାହାର ଗୋ ଲାଗି ଦି ପଟେ। ଥରେ ଚାଲିଥିଲା ଗୋ ସେ ମହାସତୀ, 14 ବରଷ ଗୋ ଚଲୁଥା ନୀତି। ହେତେଇ ଦଲେ ଶୁଖି ଯାଉଛେ ଚେତା, ହେତେଇ ଦଲେ ଶୁଖି ଯାଉଛେ ଚେତା, ରସିଲତା ଲତା ଗୋ ମନେ ରଖୁଥା। ଆର୍ ଗଜ ଗମନି ଗୋ ମୋର ଭାନୁ ସୁତା, ଗଜ ଗମନି ଗୋ ମୋର ଭାନୁ ସୁତା, ରସଲତା ଲତା ଗୋ ମନେ ରଖୁଥା। ତ ସଖା, କାହେ ଜାଣିଛ? ସେ ସତୀ ଗୁଟେ ନାରୀ ଗୁଟେ ଥିଲା, ସତୀ ସ୍ତ୍ରୀ। ସେ ଗୁଟେ ଦୀପ ଜାଲିଥିଲା, ଏଇ 14 ବର୍ଷ ଯାଏ ସେ ଦୀପ ଜଲୁଥିଲା। ସେ ନାରୀ କେନ୍ତା ହେଇଛେ ଜାଣିଛ? କେନ୍ତା ହେଇଛେ? 14 ବରଷ ଗୋ ନାଇଁ ରଜବତୀ, ନୁହେଁ ଅନୁସୟା କି ଦ୍ରୁପଦୀ କୁନ୍ତୀ। 14 ବର୍ଷ ରଜବତୀ ନି ହେଇ, 14 ବର୍ଷ ସ୍ନାନ ନି କରି, 14 ବର୍ଷ ଅନ୍ନ ବି ନି କରି, ଅନୁସୟା ନୁହେଁ, ଦ୍ରୁପଦୀ ନୁହେଁ, କୁନ୍ତୀ ବି ନୁହେଁ। ନୁହେଁ ସୁଲୋଚନା ଗୋ, ନୁହେଁ ଗୋମାତା, ନୁହେଁ ସାବିତ୍ରୀ ଗୋ, ନୁହେଁ ସୀତା। ସୁଲୋଚନା ନୁହେଁ, ସାବିତ୍ରୀ ନୁହେଁ, ସୀତା ନୁହେଁ, ଗୋମାତା ନୁହେଁ। क्या बात! ସେ ସତୀ କିଏ କହେବାର କାଁ ଥିଲା କି ସେ ଦୀପ ଜାଲିଥିଲା ଯେ? 14 ବରଷ ଗୋ ନାଇଁ ରଜବତୀ, ନୁହେଁ ଅନୁସୟା କି ଦ୍ରୁପଦୀ କୁନ୍ତୀ। ନୁହେଁ ସୁଲୋଚନା କି ନୁହେଁ ଗୋମାତା, ନୁହେଁ ସାବିତ୍ରୀ କି ନୁହେଁ ସୀତା। ଆରେ ଉଗ୍ରେ ବଲେ କହ କିଏ ଗୋ ସେଟା, ଉଗ୍ରେ ବଲେ କହ କିଏ ଗୋ ସେଟା, ରସଲତା ଲତା ଗୋ ମନେ ରଖୁଥା। ଆରେ ଗଜ ଗମନି ଗୋ ମୋର ଭାନୁ ସୁତା, ଗଜ ଗମନି ଗୋ ମୋର ଭାନୁ ସୁତା, ରସଲତା ଲତା ଗୋ ମନେ ରଖୁଥା। ତ ସଖା, ସେ ସତୀ କିଏ? 14 ବର୍ଷ ରଜବତୀ ନି ହେଇ, 14 ବର୍ଷ ଅନ୍ନ ନି କରି, 14 ବର୍ଷ ସ୍ନାନ ନି କରି, ସେ ଯେନ୍ ଦୀପ ଜାଲିଥିଲା, ଗୁଟେ ଦୀପ 14 ବର୍ଷ ଯାଏ ଜଲୁଥିଲା। ଆମେ ଗୁଟେ ଦୀପରେ ଜାନେ 15 ମିନିଟ ବି ନି ରହେବା। ହେଲେ 14 ବର୍ଷ ସେଇ ଦୀପ ଜଲୁଥିଲେ, ସେ ଦୀପର ନାଁ କାଣା ଫେର୍ କହେବ? ହଁ, ହଁ। ଇଟା କହ, ଆରେ ହଁ, ହଁ ନି କର, ଖ, ଖ କର। ଆଗୋ। ହଁ। ସେ ସତୀ ହଉଛେ ମୁଇଁ। ବୁଝଲା? ତମେ? ହଁ। ସେ ସତୀ? ହଁ। ଇ କାଏଁଥି ଲାଗି ଦୀପ ଜାଲିଥିଲ ଗୋ? ଉଧଲିଆ ପଲାବାର ଲାଗି। ଆଗୋ ମୋର୍ ସତୀ ନାରୀ, ଉଧଲିଆ ପଲାସି ସତୀ ନାରୀ। ଏକ ପତିବ୍ରତା ନାରୀକେ କୁହାଯାଏସି ସତୀ ସ୍ତ୍ରୀ। ନିଜର ପତି ଛାଡ଼ିକି ଅନ୍ୟ ପତିବ୍ରତା ଯେନି କରେ, ସେଟା କୁହାଯାଏସି ସତୀ ସ୍ତ୍ରୀ। ହେଟା ତ ମୁଇଁ ଗୁଟେ ନ ପତି ମୋର ଅଛନ୍, ହେ ଗୁଟେରୁ ଅଲଗା କାହାକେ ନା ଚାହବାର ମୁଇଁ। କିଟା? ହଏ। ହଁ, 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 ହେଇଥିବା। ଚେର ତ। ଯାଇ ଗଲା ଆମେ ଠାନେକେ ରହସୁ ନା ଗୋ। ପିଲା ଛୁଟେଇ ଛୁଟେଇ ଆସିଛନ୍ କେତେ ଦୂରୁ। ଦେଖ ତ କେଡ଼େ ଉତ୍ପାତ ମରି ଯାଉଛନ୍ ଯେ ଏକବାର। ଓ, ପିଲା ଛୋଟାଲେ ବି ତାର କ୍ୱାଲିଟି ଟିକେ ଅଲଗା ଥିବା। ହଁ, ଆର୍ ଗୁଟେ ଗୁଟେ ଭାଙ୍ଗି ଦେବ ବୋଲେ ଆର୍ ଜାଣୁଥିବ। ଭାଙ୍ଗି ଦେବ। ଟିଚ୍ ଖାଲି ଜୁଡ଼ି ଯାଉ, 2 ଦିନ ରହ। ଘନାରେ ପଡ଼ି। ବାପା, ବାପା ବୋଲବ ହେତକେ। ତମର ଟିଚ୍ ଖୁଲି ଯିବା ଦେଖି କରି। ଟିଚ୍ ଖୁଲି ଯିବା। କହ। ଯେ ନନି ଲୋ। ଗୁଟେ କଥା ରେ ବନି। ଅଜାତ ବଂଶ ଦର୍ଶନମ, କର୍ମ ଦର୍ଶନମ ଦରିଦ୍ରତା। ଆଚ୍ଛା, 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 ଆଚ୍ଛା। ତ୍ରିଗୁଣତା ପିତୃ ଦର୍ଶନମ, ମୂର୍ଖ ଦର୍ଶନମ ମାତୃତା। ସତେ? ନନି ଲୋ। ଯେନ୍ ବଂଶର ଯେନ୍ ଲକ୍ଷଣ, ସେଟା କେବେ ବି ହଟି ନାଇଁ ଯାଏ ବନି। ଯେନ୍ତା ମାର ଘିନୁ ଝି ଆର୍ ବାପର ଘିନୁ ପିଲା ଯେନ୍ତା। ହଁ। ହେନ୍ତା ଇ ପିଲା ବି। ଓହୋ, ବୋଇଲେ ଆମର୍ ବଂଶ ଦୋଷ ଯେ ଆମେ ଏତ୍କି ରାତି ଆଇଛୁଁ। ଏତ୍କି ଲାଗି ଆଇଛୁଁ। କଥାଟେ କହେଲେ କାନ୍ଦବ ଏହେଦେ। କାଣା କାନ୍ଦବୁ? କାନ୍ଦବ ବଇନି ପରେ। ହଁ। ସଖା, ନି କାନ୍ଦନ୍। କାନ୍ଦବେ କି ନି କାନ୍ଦନ୍ କହ। ଆରେ ଛି ଗୋ, ଛି ଗୋ, ତୋର ନାରୀ ଜନମ। କାଁ ହେଲା ଯେ? ଆରେ ତୋର ମୁହେଁ ତ ସରମ ଟିକେ ନାଇଁ ନ ଗୋ ମାଇ, ଟିକେ ନାଇଁ ନ। ନାଇଁ, ନାଇଁ, ତମର ମୁହେଁ ବୋଲେ ପୁରୀ ଘର ଥିଲେ ଆଇଛ। ଲାଜ ସରମ ଥିଲେ କଥା କହେ ତ। ଲଜ୍ଜା ଆମର କଥା କହ ତମକୁ। କହେମି କାଁ? କହ ନାଇଁ ଯେ। ଆଗ ଦିନେ ଅଷ୍ଟ ସଖୀ ସଙ୍ଗେ ଧରି ଗୋ। ହଏ, ହଏ। ଆର୍ ଯମୁନାକୁ ଗଲ ଗାଧି। କହେମି? କହ ନାଇଁ ଯେ। ଆଉ ଉଲଗ୍ନ ହୋଇ ପଶିଲ ସେ ଜଲ ମଧ୍ୟନ ଗୋ। ଯେ ତମକୁ କେନ୍ତା ଲଜ୍ଜା ଲାଗୁଥିଲା କି ଦେଖି ଯାଇଥିଲ? ଇମଙ୍କର ଦେଖ, ଇଜ୍ଜତ ମହତ ଦେଖ ଯେ ଉଲଗ୍ନ ହେଇକରି ଜଲ ଭିତରକେ ପଶିଛନ୍। ଆଗୋ, ସ୍ଲାକ୍ସ ପିନ୍ଧିଲୁ, ସ୍ଲାକ୍ସ ପିନ୍ଧିଲୁ। ହେ ଭଗବାନ, ଇମାନେ ହେନ୍ତା କରି ପଶିଥିଲେ? ହଁ। ନା ରେ, ତମେ ନଙ୍ଗଲା ହେଇକରି ବନ୍ଧ ଭିତରେ ପଶିଥିଲ। ହେଥିଲାଗି ମୋର୍ ମାଛ୍ ସବୁ ମରି ଯାଇଥିଲେ ଭଗବାନ। କାଁ ହେଲା ଯେ? ମୁଇଁ 3 କୁଇଣ୍ଟାଲ ମାଛ୍ ଛାଡ଼ିଥିଲି ସକା, ଏଡ଼େ ଏଡ଼େ ହେଇଥିଲେ। ମୁଇଁ ଯେତେବେଲେ ଗାଧେଇ ଗଲି, ଦେଖଲା ବେଳକୁ ମାଛ୍ ମାନେ ସବୁ ଟେଣଗା ଟେଣଗା ହେଇ ଉପରିଛନ୍। କାଣା ଚିନ୍ତା କଲ? କାଣା ଚିନ୍ତା କନି ବେଲା, ଏସି ତ ଏଟା ଶୁନୁଛେ, ଏମାନେ ଯେ ନଙ୍ଗଲା ହେଇ ଗାଧେଇଛନ୍, ମାଛ୍ ଦେଖିଛନ୍, ଏମାନକୁ ଲାଜେ ହେଇକରି ପରଛା ମରି ଯାଇଛନ୍। କାଁ ବଏଲୁ? ମାଛ। ଯେ ସଖା, ଇମକ ଲକ୍ଷଣ କେନ୍ତା ନାରୀ ଜାତିକେ ଶିକ୍ଷା ଦଉଛ ତମେ ହେଟା କାଁ? ମା, ବୁଝି ପାରଲ କି ନି? କହ। ଭଲ୍ ଯଦି ପାଉଛୁ, ଏ ମତେ ଭଲ୍ ପାଉଥିବୁ ରେ। ଏ ମାର୍ କସମ ଖାଇଛୁ, ଏ ଧନ ଧୋକା ନାଇଁ ଦେବୁ। ମରା, ହାୟ ରେ ମରା, ଆରେ ଖାଇଦେବି ହେତକେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଦେବୁ। ଏ ମୋର୍ ସପନ୍ତି ଅଛୁ ରେ ସତକ ଜଗିଥିବୁ ମରା। ଆରେ ଖାଇଦେବି ହେତକେ ଜାନୁଥିବୁ। ଯଦି ପାଉଛୁ ମତେ ଭଲ ପାଉଥିବୁ। ମୋର୍ କସମ ଖାଇଛୁ, ଏ ଧନ ଧୋକା ନାଇଁ ଦେବୁ ରେ। ମରା, ମରା, ଖାଇଦେବି ହେତକେ ଜାନୁଥିବୁ। ମରା, ହାୟ ରେ ମରା, ଖାଇଦେବି ହେତକେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ଭୁଲି ମତେ ଯିବୁ, ଦୁଇ ଦିନିଆ ପ୍ରୀତି କରି ଭୁଲି ମତେ ଯିବୁ। ସତକ ଜଗିଥିବୁ ମରା। ଜାନୁଥିବୁ। ତ ମାଇ, ମୁଇଁ ଯେନ୍ଟା ପଚରାଛେ ହେ କଥା କହିଦିଅ, ତାର ପଛେ ଫେନ୍ ଦେମା ଆଜ୍ଞା ମନକୁ ନା, ନାଇଁ କି ନି? ସତେ ନନି ଲୋ, ହେନ୍ତା ହେଲେ କହିଦେମା ନାଇଁ କାଁ? ଆର୍ ରାଧିକା ବଇଲେ ହେ ଭାବଗ୍ରାହୀ, ଜ୍ଞାନହୀନ ମୂର୍ଖ ଜାଣିବ କାହିଁ? ଆର୍ ରାଧିକା ବଇଲେ ହେ ଭାବଗ୍ରାହୀ, ଜ୍ଞାନହୀନ ମୂର୍ଖ ଜାଣିବ କାହିଁ? ଆଗୋ ତ୍ରେତୟା ଯୁଗେ ରାମ ଲକ୍ଷ୍ମଣ ସୀତା, ଆର୍ ବନବାସ ଯିବେ ସତ୍ୟ କଥା ଯେ ଶୁଣି ଲକ୍ଷ୍ମଣଙ୍କ ପତ୍ନୀ। ମାଇ ଗୋ, ଟିକେ ରହ। ମାଉସୀ ଗୋ, ଇଟା ମୋର୍ ସେ ବାଳକ ରୂପ। ହେଟା ଦେଖୁଛ କି? ହେନ୍ତା ହେଲେ ମୁଇଁ ପିଏଇ ଦେସି ଟିକେ। ହଁ। ଆର୍ ରାଧିକା ବଇଲେ ହେ ଭାବଗ୍ରାହୀ, ଜ୍ଞାନହୀନ ମୂର୍ଖ ଜାଣିବ କାହିଁ? ଆର୍ ରାଧିକା ବଇଲେ ହେ ଭାବଗ୍ରାହୀ, ଜ୍ଞାନହୀନ ମୂର୍ଖ ଜାଣିବ କାହିଁ? କହ, କହ। ଆଗୋ ତ୍ରେତୟା ଯୁଗେ ରାମ ଲକ୍ଷ୍ମଣ ସୀତା, ଆର୍ ବନବାସ ଯିବେ ସତ୍ୟ କଥା ଯେ ଶୁଣି ଲକ୍ଷ୍ମଣଙ୍କ ପତ୍ନୀ। ହଏ, ହଏ। ଆର୍ ଘେନି ଅର୍ଘ ଥାଲି ବାବୁ ଗୋ ବିଜୟ ଦୀପ ଜାଲି। ଆର୍ ଘେନି ଅର୍ଘ ଥାଲି ବାବୁ ଗୋ ବିଜୟ ଦୀପ ଜାଲି। ମୋହନ ଗୋ ମୋର୍ ଗେଲା ବନ୍ଧନ ଆସେ ମିଳନ୍ତି। ହେଲେ ବାବୁ ଗୋ, କହ, କହ। ଯେତେବେଳେ ତ୍ରେତୟା ଯୁଗରେ ପିତା ସତ୍ୟ ପାଳି ବନବାସ ଯାଉଥିଲ, ହଁ, ହଁ। ଏଟା ହଉଛେ ସେ ସମୟର କଥା। କହିବ କହ। ତାପରେ କେନ୍ତା ହେଇଛେ ଜାନିଛ? କହ, କହ। ସେ ସମୟରେ ରାମ ସୀତା ଲକ୍ଷ୍ମଣ କିଛି ଦୂର କରିଥିଲେ ଗମନ। ହଁ। ସେ ସମୟରେ ରାମ ସୀତା ଲକ୍ଷ୍ମଣ କିଛି ଦୂର କରିଥିଲେ ଗମନ। ନ ଦେଖି ପତିଙ୍କୁ ସେ ମହାସତୀ ଏରୁଣ୍ଡି ବନ୍ଧରେ ପ୍ରତୀକ୍ଷା କରନ୍ତି ଯେ ସତୀ ନାରୀ ଯେବେ ମୁଇଁ। ହଁ, ହଁ। ଆର୍ ପ୍ରଜ୍ୱଳନ ଦୀପ ବାବୁ ଗୋ ନିର୍ବାପନ ହୋଇବ। ଆର୍ ପ୍ରଜ୍ୱଳନ ଦୀପ ଗୋ ବାବୁ ନିର୍ବାପନ ହୋଇବ। ଦୀନବନ୍ଧୁ ଏ ସତୀ ବାକ୍ୟ ଅନର୍ଥା ନୁହଇ। ବାବୁ ଗୋ, କହ, କହ। ଯେତେବେଳେ ସେ ସତୀ ନାରୀ ସୁର ପାଇଲା, ମୋର୍ ପତି ବନବାସ ଯାଉଛନ୍ ବୋଲି କରି, ସେ ସମୟରେ ସେ ଘର ଭିତରକେ ତାମାନେ ବନ୍ଦାପନା କରବାର୍ ଲାଗି ତାମାନେ ନେଇଗଲା। ହଁ, ହଁ। ଯେତେବେଳେ ସେ ହଲୁତି ଜାଗର ଯେତେବେଳେ ନେଇଗଲା, କହ, କହ, ଜଲଦି, ଜଲଦି। ସେ ସମୟରେ ଯେତେବେଳେ ଏରୁଣ୍ଡି ବନ୍ଧକେ ଆସିକରି ଡୁପେ ଦେଖଲା, ତାକର ଦ୍ୱାର ବନ୍ଧକେ, ରାମ ଲକ୍ଷ୍ମଣ ସୀତା ଆଉ ନାଇଁ ଥାଇନ, କିଛି ଦୂର ପଲେଇ ଯାଇଥିଲେ ନ। ସତେ ଯଦି ମୁଇଁ ସତୀ ନାରୀ ହେଇଥିମି ବଏଲେ, 14 ବର୍ଷ ଏଇ ପ୍ରଜ୍ୱଳନ ଦୀପ ଏନ୍ତା ଜଲୁଥାଉ ନାଇଁ ଲିଭି ବୋଲିକରି ସତ୍ୟ କରିଥିଲା ସେନେ। ହଁ, ହଁ। ତାପରେ କେନ୍ତା ହେଇଥିଲା ଜାନିଛ? କହ। ଆର୍ 14 ବର୍ଷ ଦୀପ ପ୍ରଜ୍ୱଳନ ହୋଇ, 14 ବର୍ଷ ସତୀର ଜନୁ ହୋଇ। ହଁ, ହଁ। ଆର୍ 14 ବର୍ଷ ଦୀପ ପ୍ରଜ୍ୱଳନ ହୋଇ, 14 ବର୍ଷ ସତୀର ଜନୁ ହୋଇ। ଧନ୍ୟ ଧନ୍ୟ ମହାସତୀ ଉର୍ମିଳା। ଆର୍ ସତୀ ପରେ ମହାସତୀ ହୋଇଲା ଯେ ସତୀ ପୁଣ୍ୟ ବଳେ ଜାଣ। ହଏ ଗୋ। ଆର୍ ବଦିଲେ ଲକ୍ଷ୍ମଣ ବାବୁ ଗୋ ମେଘନାଦ ପୁଣ। ଆର୍ ବଦିଲେ ଲକ୍ଷ୍ମଣ ବାବୁ ଗୋ ମେଘନାଦ ପୁଣ। ଦୀନବନ୍ଧୁ ଏ ତ ମହାସତୀ ଉପାଖ୍ୟାନ। ହେଲେ ବାବୁ ଗୋ, କହ, କହ। ସେ ସତୀ ଯେନ୍ତା ବି ସତୀ ନାରୀ ହେଇଥାଉ, ହଏ, ହଏ। 14 ବର୍ଷ ଅନ୍ନ ନାଇଁ ଖାଇ, 14 ବର୍ଷ ରଜବତୀ ବି ନାଇଁ ହେଇ, 14 ବର୍ଷ ସ୍ନାନ ବି ନାଇଁ କରି, ହଁ। ସେ ସତୀତ୍ୱ ବଳରେ କେବଳ ଲକ୍ଷ୍ମଣ ମେଘନାଦଙ୍କୁ ମାରି ପାରିଥିଲେ। ବୋଲେ ଲକ୍ଷ୍ମଣଙ୍କ ସ୍ତ୍ରୀ ଉର୍ମିଲା। ହଁ। ହଁ। ତାପରେ କେନ୍ତା ହେଇଛେ ଜାନିଛ? ହେଇଛେ। ଆର୍ 14 ବର୍ଷ ପୂର୍ଣ୍ଣ ଫେରିଲେ ପତି, ସେ ଦୀପ ନେଇ ବନ୍ଦାଇଲେ ସତୀ। ଆର୍ 14 ବର୍ଷ ପୂର୍ଣ୍ଣ ଫେରିଲେ ପତି, ସେ ଦୀପ ନେଇ ବନ୍ଦାଇଲେ ସତୀ। ହଁ, ହଁ। ଅଯୋଧ୍ୟାପୁରେ ପ୍ରତି ଘରେ ଘରେ ଆର୍ ଦୀପ ଜାଲିଲେ ଏରୁଣ୍ଡି ବନ୍ଧରେ ଯେ ଦୀପାବଳି ନାମେ ଖ୍ୟାତ। ହଁ। ଏଇଟା ରାମାୟଣ ତତ୍ତ୍ୱ ବାବୁ ଗୋ ବୁଝ ହେ ପଣ୍ଡିତ। ଏଇଟା ରାମାୟଣ ତତ୍ତ୍ୱ ବାବୁ ଗୋ ବୁଝ ହେ ପଣ୍ଡିତ। ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ। ମୋର ଗେଲା ଉଗ୍ରସେନ ଯୋଡ଼େ ହସ୍ତ। ତେଣୁକରି ହଁ, ହଁ। ବାବୁକୁ, ବାବା। ସତୀ ନାରୀ ହଉଛି ଲକ୍ଷ୍ମଣଙ୍କ ସ୍ତ୍ରୀ ଉର୍ମିଳା, ହଁ। ଯେ କି 14 ବର୍ଷ ସତ୍ୟ କରିଥିଲା। ହଁ, କହ। ହେଲେ ବାବୁ ଗୋ, ବାବା। ସେ ଦୀପର ନାମ ହଉଛେ ପ୍ରଜ୍ୱଳନ ଦୀପ। ବୋଇଲେ ସେଇ ପ୍ରଜ୍ୱଳନ ଦୀପ, ଯେନ୍ ଦୀପ ଜାଲିଥିଲେ, ସେଟା ପ୍ରଜ୍ୱଳନ ଦୀପ। ହଁ, ପ୍ରଜ୍ୱଳନ ଦୀପ। ଲକ୍ଷ୍ମଣଙ୍କ ସ୍ତ୍ରୀ ଉର୍ମିଳା। ଉର୍ମିଳା ଜାଲିଥିଲେ। ସଖା। ସଖା, ଗୁଟେ ଆଜ୍ଞା ଗୁଟେ ପ୍ରଶ୍ନଟେ ପଚାରିଥିଲେ, କାଣା ଜାଣିଛ? ଆଗୋ ଶୁଣ ଶୁଣ ବଂଶୀର ଜନମ। ଆଗୋ ଶୁଣ ଶୁଣ ବଂଶୀର ଜନମ। ଆଗୋ ପ୍ରାଣ ଧନ ଗୋ ପ୍ରାଣ ଧନ। ଶୁଣ ଶୁଣ ବଂଶୀର ଜନମ। ଏ ଶୁଣ ଶୁଣ ବଂଶୀର ଜନମ। ଆଗୋ ପ୍ରାଣ ଧନ ଗୋ ପ୍ରାଣ ଧନ। ତ ସଖା, ବଂଶୀ କେନୁ ଜନ୍ମ ହେଇଥିଲା? କେନ୍ତା କରି ହେଇଥିଲା? ମୁଇଁ ଗୁଟେ କାମୋଦର ପୁରାଣରୁ କହୁଛେ। ତ ସଖା, କାହେ ଯେ ମାଇ ଗୋ, ବାବୁ ଗୋ। ଆଗୋ ଦାମୋଦର ନକୁ ଜାନ, ବାଉଁଶ ହେଲା ଜନମ ଗୋ, ବାଉଁଶ ହେଲା ଜନମ। ଏ ଦାମୋଦର ନକୁ ଜାନ ଗୋ, ବାଉଁଶ ହେଲା ଜନମ, ବାଉଁଶ ହେଲା ଜନମ। ପାଞ୍ଚ ଧନୁ ନିର୍ମାଣିଲେ, ଏକ ପଗ ଗାଲିଲେ ଗୋ, ଏକ ପଗ ଗାଲିଲେ। ବଂଶୀ ଗୋଟି ବ୍ରହ୍ମାର ନିର୍ମାଣ, ଏ ବଂଶୀ ଗୋଟି ବ୍ରହ୍ମାର ନିର୍ମାଣ। ଆଗୋ ପ୍ରାଣ ଧନ ଗୋ ପ୍ରାଣ ଧନ। ସଖା, ଦିନେ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ଶ୍ରୀକୃଷ୍ଣଙ୍କର ନାମ ଥିଲା ଦାମୋଦର ଏବଂ ରାଧାଙ୍କର ନାମ ଥିଲା ଯେ ରାଇ। ସେଇ ଯୁଗରେ ଦାମୋଦର ଯେତେବେଳେ ନଖ କାଟୁଥିଲେ, ସେ ନଖ ଯେତେବେଳେ ପକେଇଦେଲେ, ସେ ଗୋଟେ ବାଉଁଶ ବୃକ୍ଷ ଜନ୍ମ ହେଇଥିଲା। ସେ ବାଉଁଶ ବୃକ୍ଷରୁ ବ୍ରହ୍ମାଙ୍କୁ ଦେଇ ଦେଇଥିଲେ। ସେ ବ୍ରହ୍ମାଙ୍କୁ ଯେତେବେଳେ ଦେଇଥିଲେ, ବ୍ରହ୍ମା ପାଞ୍ଚ ଧନୁ ନିର୍ମାଣ କଲେ ଏବଂ ଗୁଟେ ପଗ ଅଗଳି ଗଲେ ତାହାକେ, ଇଟାର ନା ବଂଶୀ ନୁହେଁ ସେ। ଆଗ ବ୍ରହ୍ମ ବଂଶୀ ବୋଲି। ସଖା, ଇଟା ହଉଛେ ବଂଶୀ, ଆମର ବାଲୁତରଟା। ହଁ, ହଁ। ତ ସଖା, ଆଗ ବଣ, ଇଆଡ଼େ, ଇଆଡ଼େ ଆସ, ତମରଟା ଇଆଡ଼େ ଦେଖ। ଇ ବଂଶୀ ନା କାଁ ବଂଶୀ ଜାଣିଛ? କାଁ ବଂଶୀ? ଆଗ ବେଣୁ ବ୍ରହ୍ମ ବୋଲି କରି ନାମ ଦେଲେ ସୁକୁମାରୀ ଗୋ, ନାମ ଦେଲେ ସୁକୁମାରୀ। ବେଣୁ ବ୍ରହ୍ମ ବୋଲି କରି ନାମ ଦେଲେ ସୁକୁମାରୀ ଗୋ, ନାମ ଦେଲେ ସୁକୁମାରୀ। ବ୍ରହ୍ମା ନିର୍ମାଣିଲେ ବଂଶୀ ଜାନ, ବ୍ରହ୍ମା ନିର୍ମାଣିଲେ ବଂଶୀ ଜାନ, ଆଗୋ ପ୍ରାଣ ଧନ ଗୋ ପ୍ରାଣ ଧନ। ତ ସଖା, ତେଣୁ କାଣା ହେଇଛେ? ସେଇ 8 ବର୍ଷରେ କୃଷ୍ଣ ବଂଶୀ ପାଇଥିଲେ। ହେଲେ ବେଦ ବ୍ରହ୍ମା ଯେତେବେଲେ 8 ବର୍ଷ ହଉଥିଲା କୃଷ୍ଣଙ୍କୁ, ଆଚ୍ଛା, ଆଚ୍ଛା। ରାସଲୀଳା କରବା ବୋଲି ବେଣୁ ବ୍ରହ୍ମ ଦେଇଥିଲେ। ହେଲେ ଏଇ ବେଣୁ ବ୍ରହ୍ମ, ଏଇ ବେଣୁରୁ ବ୍ରହ୍ମ ଜାତ ହୁଏ। ବ୍ରହ୍ମ ବୋଲେ କେନ୍ଟା? ଜ୍ଞାନ ଗୁଟେ ବ୍ରହ୍ମ ଏବଂ ଗୁଟେ ମହେବାଟା ଲୋକକୁ ଗୁଟେ ବ୍ରହ୍ମ। ଆଚ୍ଛା, ଆଚ୍ଛା। ଏବଂ ଶରୀର ମଧ୍ୟରେ ଗୁଟେ ବ୍ରହ୍ମ ଅଛି। ହେଲେ ଏଇ ବେଣୁରେ କେନ୍ ବ୍ରହ୍ମ ଥିଲା? ନି, ଏ ବେଣୁ ଯଦି ବଜେଇଦେଲେ 16 ସହସ୍ର ନାରୀ ସବେ ମୋହିତ ହେଇଯନ୍। ହଏ, ହଏ। ତ ସଖା, ଆଗୋ ତେଣୁ କରି ଏହି ବଂଶୀ ଦେଲେ ବ୍ରହ୍ମା ମତେ ଆସି ଗୋ, ଦେଲେ ବ୍ରହ୍ମା ମତେ ଆସି। ତେଣୁ କରି ଏହି ବଂଶୀ ଦେଲେ ବ୍ରହ୍ମା ମତେ ଆସି ଗୋ, ଦେଲେ ବ୍ରହ୍ମା ମତେ ଆସି। 8 ବର୍ଷ କାଳେ ପ୍ରାଣ ଧନ, 8 ବର୍ଷ କାଳେ ପ୍ରାଣ ଧନ, ଗୋ ନାରୀ ରତନ ଜୀବନ ଜୀବନ। ମାଇ ଗୋ, କବାଟ ଟିକେ କଲେ କଲେ ଖୋଲି ଦିଅ ଗୋ ମୋର୍ ମାଇ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ଆର୍ କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ। ରାଧିକା କୁଲେ ବସିଲେ। ଭଲେ ଥ ଗୋ, ଭଲେ ଥ ଗୋ, ଭଲେ ଥ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ।